ଆଚ୍ଛା ପିଲାମାନେ, ପିଲାମାନେ ଦେଖ, ତମେ ମାନେ ତ ଋତୁ ପଢ଼ାବା ମାସରେ ଛୁଟି ହେଲା ଯେ ନାଇଁ ଆସି ଧନ ମାନେ, ତ ଋତୁ ବିଷୟରେ ଟିକେ ଟିକେ କହିଦେସି। ହେଲା, ହାଁ? ତ ଧନ ମାନେ, ବର୍ଷକୁ ଆମର୍ କେତେଟା ମାସ ଅଛି ଆଗେ କୁହ ତ? 12ଟା। ପିଲାମାନେ ସମସ୍ତେ କୁହ, କେତେଟା ମାସ ଅଛି? 12ଟା। ତ ଧନ ମାନେ, 12ଟା ମାସର୍ ନାଁ ବି ଆମକୁ କହେବାକେ ପଡ଼ବା। ହେଲା? ତ ଠିକ୍ ଅଛେ ଧନ ମାନେ, କୁହ ତ 12ଟା ମାସର୍ ନାଁ। ହାଁ? ଜାନୁଆରୀ। ସମସ୍ତେ କୁହ, ଜଣେ। ହଁ। ମାର୍ଚ୍ଚ, ଏପ୍ରିଲ, ମେ, ଜୁନ, ଜୁଲାଇ, ଅଗଷ୍ଟ, ସେପ୍ଟେମ୍ବର, October, November, December. Very good ମୋର୍ ଧନ ମାନେ, ବଢ଼ିଆ ଉତ୍ତର ଦେଲ। ହେଲା, ସମସ୍ତେ ଶୁଣଲ, ନେଇ ଜାନଲାଟା ମାନେ? ହାଁ, ମନେ ରଖଲ? ହଉ, ତାପରେ ଆମର୍ ବର୍ଷକୁ 12ଟା ମାସ ଗଲା, ତାପରେ ଋତୁ କେତେଟା ଅଛେ? ଭେରି ଗୁଡ୍ ଧନ ମାନେ, ଛଅଟା ଋତୁ ଅଛି। ଦେଖ, ରୋଶନ ବି ସେଟା ଧରିଛନ୍ ବୋର୍ଡ, ହେଲା? ହାଁ, ତ ଧନ ମାନେ, ଋତୁ ଟିକେ କହ, ଛଅଟା ଋତୁ କହ, ହେଲା? ହଁ, ବଥା ଋତୁ, ହଁ, ହେମନ୍ତ ଋତୁ। ଆଉ କହ ଧନ, କହ, ନେଇ ଜାନଲେ ମୁଇଁ କହିଦେବି। ଶୀତ କହେଲ, ବର୍ଷା କହେଲ, ହେମନ୍ତ କହେଲ, ଆଉ? ଭେରି ଗୁଡ୍, ବସନ୍ତ ଋତୁ। ଆଉ? ହଁ, ହେମନ୍ତ ତ ଗଲା। ଆଉ? ଆଉ ଦିଟା। ହଁ, ଏବେ ଯେନ୍ଟା ଚାଲିଛେ, ଗଲା ଏବେ ଯେନ୍ଟା। ଖରା ମାସ୍ ଯେନ୍ଟା ହେସି, କାଣା କହିସୁଁ? ନେଇ, ଗ୍ରୀଷ୍ମ, ଗ୍ରୀଷ୍ମ ଋତୁ। ହଁ ଧନ ମାନେ, ହଁ, ହେଟା ଭୁଲି ଯାଉଛ। ଆଉ ଗୁଟେ ଅଛେ ଶରତ। ହଉ ଧନ ମାନେ, ଜାଣି ପାରଲ? ଦେଖ, ଆଉ ଥରେ କହି ଦଉଛେ, ହେଲା? ହଁ, ଶୀତ ଋତୁ, ଗ୍ରୀଷ୍ମ ଋତୁ, ବର୍ଷା ଋତୁ, ଶରତ, ତାରପରେ ଭେରି ଗୁଡ୍, ହେମନ୍ତ, ତାରପରେ ଭେରି ଗୁଡ୍ ଧନ, ତାରପରେ ବସନ୍ତ। ହଉ ଧନ ମାନେ, ବଢ଼ିଆ ଉତ୍ତର ଦେଲ, ମନେ ରଖବ, ହେଲା? ଆଉ ଦେଖ, ଇ ପାଠ ଗଲେ ବି ଆମେ ମଝି ମଝି ଇଟା ପଢ଼ଲେ ମନେ ରହେବା ନା, ହେଲା? ତାଲି ମାରି ଦିଅ ଧନ ମାନେ।